ସମସ୍ତଙ୍କେ ନମସ୍କାର, ସୁପ୍ରଭାତ, ଜୟ ଯୀଶୁ, ସତ୍ ଶ୍ରୀ ଅକାଲ। ଆଜି ମୁଇଁ, ମତେ ତ ଚିହ୍ନିଛନ୍, ମୁଇଁ ହେ One Step Dark to Light by ବିଦ୍ୟାର ଫାଉଣ୍ଡର, ସବୁ କିଛି କହ। ହେଲେ ମୁଇଁ ଆଜ୍ ଗୋଟେ କଲା ଚଷମା ପିନ୍ଧିକିରି କହୁଛେଁ। ମାନେ କାଏଁଥିଲେ କଲା ଚଷମା ପିନ୍ଧିଲି, ତାର୍ ବି ଗୁଟେ କାରଣ ଅଛେ। କାଏଁଯେ ମାନେ ଯେନ୍ତା ଫ୍ୟାମିଲି ପ୍ଲାନିଂ ବିଷୟରେ କହେବାର୍ ଲାଗି ଚାହୁଁଛେଁ। ଫ୍ୟାମିଲି ପ୍ଲାନିଂଟା ଗୁଟେ କାଣା ହେ? ଯେନ୍ତାକି ଗୁଟେ ଲୋକର ଦୁଇଟା ଛୁଆ ଅଛେ, ତାକେ ଆଉ ଛୁଆର ଆବଶ୍ୟକତା ନି ନା କି, ହେଲେ ସେ ଅପରେସନ୍ ହେଇପାରବା। ଇଥି କାଣା ହେସି, ଫ୍ୟାମିଲି ପ୍ଲାନିଂ ମାନେ ପିଲା ହଉ କିମ୍ବା ଟୁକେଲ୍ ହଉ, ମାନେ ଦୁହି ଲୋକ୍ ଅପରେସନ୍ ହେଇପାରସନ୍। ହେଲେ ପିଲାଟା କହେସନ୍ ଭିଓ, ଭାସକ୍ଟମି ଅପରେସନ୍, ଆଉ ଝିଅମାନଙ୍କରଟା ହେଲା ଟିଓ, ଟ୍ୟୁବେକ୍ଟମି ଅପରେସନ୍। ବେଲେ ଦୁଇଟା ଅପରେସନ୍ ହେସି। ଏଟା ହେଲା ପରମାନେଣ୍ଟ ମେଥଡ଼। ଆଉ ଟେମ୍ପରାରୀ ମେଥଡ଼ରେ ଆଏସି, କପର ଟି ଆଏସି, ମାଲାଇନ୍ ଆଏସି, ମାଲା ଡି ଆଏସି, ଆଉ ପର୍ଲ ଆଏସି, ବହୁତ ଜିନିଷ୍ ଆଏସି। ତେନୁ ବେରିୟର ମେଥଡ଼ରେ ଆଉଛେ, ତମର କଣ୍ଡମ୍ ଆଉଛେ, ଏସବୁ ଜିନିଷ୍ ଆଉଛେ। କିନ୍ତୁ ଟେମ୍ପରାରୀ ମେଥଡ଼ଟା ଟିକେ ମାନେ ରିସ୍କ ରହେସି। ରିସ୍କ ମାନେ ଯେନ୍ତା ମାଲାଇନ୍, ମାଲା ଡି, ଆମେ ଗୁଟେ ପ୍ରକାର ଔଷଧଟା ମାନେ ସବୁଦିନ ଲାଗି ଆମେ ଖାଇ ନି ପାରୁଁ। ମାନେ ବର୍ଷେ କି 2 ବରଷ ପରେ, 2 ବରଷ ପରେ ସେଟା ଚେଞ୍ଜ କରି ଲାଗ୍ବା। ନିହେଲେ ତାର୍ ମାନେ କାଣା କି, to every action there is an equal and opposite reaction କହେସନ୍। ମାନେ ଯଦି ଆମେ ମେଡ଼ିସିନଟା ନଉଛୁଁ, ତାର୍ ଯେନ୍ତା ହେଲେ ଗୁଟେ ରିଆକ୍ସନ୍ ଅଛି। ବେଲେ ସେ ରିଆକ୍ସନ୍ ଥି କାଣା ହେବା, ତମର୍ ମାନେ ଦେହେଟା ଫୁଲି ଯାଇପାରେ। ଯଦି ଆମେ ମୁଟା ହେଇଯିମା, ହେଲେ କାଣା ଅସୁବିଧା ହେଇପାରେ? ହେଲେ ଯଦି ମୁଟା ହେଇଗଲା, ଆମକେ ସୁଗର ହେଇପାରେ, ବ୍ଲଡ଼ ପ୍ରେସର ହେଇପାରେ। ତାର୍ପରେ ଯଦି ହେ ମୁଟା ହେଇଗଲା, ବ୍ଲଡ଼ ପ୍ରେସର ହେଲା କି ସୁଗର ହେଇଗଲା, ସୁଗର ଯଦି ହେଲା ହେଲେ ଆମେ କାଣା ଅସୁବିଧା ହେବା? ମାନେ ଆମର୍ ସୁଗରଟା ଗୁଟେ ଏନ୍ତା ଜିନିଷ୍ ଏ ଯେ ସବୁ ଏଣ୍ଡ ଅର୍ଗାନ୍କେ ସେ ମାରତେ ଯିସି। ଏଣ୍ଡ ଅର୍ଗାନ୍ ମାନେ କାଣା? ଲାଷ୍ଟ ପଏଣ୍ଟ, ଯେନ୍ଟାକି ନଖ୍ ଅଛି, କି ତମର୍ ଏଖେନ୍ ମାନେ ଆମର୍ ଶରୀରରେ କାଣା ଅଛି? କିଡନୀଟା ଲାଷ୍ଟ ହେ। ହେଲେ କିଡନୀକେ ସେ ମାରବା, କିଡନୀ ମାରଲା ହେଲେ ତାର୍ପରେ ଆଁଖଟା ଗୁଟେ ଆମର୍ ମାନେ ଲାଷ୍ଟ ଅର୍ଗାନ୍ ହେ, ବେଲେ ଆଁଖକେ ବି ସେ ଝିଲମିଲାବା। କିଡନୀ ଉପରେ ଏଫେକ୍ଟ ହେବା, ଆଁଖଟା ପ୍ରୋବ୍ଲେମ୍ ହେବା, ତାର୍ପରେ ସେ ସବୁ ଦିଖା ହେବା, ଲିଭର, ହାର୍ଟ, ସବୁଟାକେ ସେ ପ୍ରୋବ୍ଲେମ୍ କରାବା। ମାନେ ଇ ଯେନ୍ ବ୍ଲଡ଼ ପ୍ରେସର ଆଉ ସୁଗର ନୁ ସବୁ ଜିନିଷ୍ର ଉତ୍ପତ୍ତି ହେ। ବେଲେ ହେଥିର୍ ଲାଗି ଆମେ କାଣା କର୍ମା, ପରମାନେଣ୍ଟ ମେଥଡ଼କେ ଆପଣାମା। ହେଲେ ଏଖେନ୍ ଆମର୍ ଚାଲିଛେ ମାନେ ପୁରୁଷ ଆଉ ମହିଳା ବନ୍ଧ୍ୟାକରଣ, ମାନେ ଛୁଆ ପିଲା ନି ହେବାର୍ ଲାଗି ସେଟା ଇଏ କରିଦେମା, ବନ୍ଦ କରିଦେମା କହ, ଅପରେସନ୍ ମାଧ୍ୟମରେ। ହେଲେ ଏଟା ପରମାନେଣ୍ଟ ମେଥଡ଼ ହେ, ଏଥିର୍ ଲାଗି ଆମକେ ପଛେ ଆଉ ମେଡ଼ିସିନ୍ ପତର୍ ଖାଇ ନି ଲାଗେ। ହେଲେ ଲେଡ଼ିଜ୍ ନୁ ମୁଇଁ କହେବି ଜେଣ୍ଟସଟା ବହୁତ ବଢ଼ିଆ। ଜେଣ୍ଟସଟା କେନ୍ତା ବଢ଼ିଆ ହେ? ମାନେ ଜେଣ୍ଟସ ଥି କିନି କଟାକୁଟି ନି ନା, ଜଷ୍ଟ ଗୁଟେ ମେସିନ୍ ପୁରା ଆମେ ମାନେ ଲାପ୍ରୋସ୍କୋପି ମେଥଡ଼ରେ ହେସି। ଲାପ୍ରୋସ୍କୋପି ମାନେ ହେଲା ମେସିନ୍ ଦ୍ୱାରା ହେବା ସେଟା। ହେଲେ ଏଥି କାଣା ସୁବିଧା ହେବା? ମାନେ ଜଷ୍ଟ ଖାଲି ହେ ଆମର୍ ଅଣ୍ଡା ଦିଟା ଯେନ୍ ଅଛେ କିନି, ତାର୍ ତଲେ ମାନେ କଣାଟେ କର୍ମେ ଲୋହିଥି ଆଉ ବାନ୍ଧିଦେମେ ଖାଲି, ଯେନ୍ଥିକି ଆମର୍ ଶୁକ୍ରାଣୁଟା ଆଉଛେ ଡିମ୍ବାଣୁ ସଙ୍ଗେ ଯେନ୍ ମାନେ ଆମର୍ ମାନେ ଇ ଟାଇମ୍ରେ ମିଶୁଛେ, ହେଥିଲାଗି ମାନେ ଶୁକ୍ରାଣୁ ଆଉ ଡିମ୍ବାଣୁ ନି ମିଶବା ହେଲେ ଛୁଆ ନି ହେ। ବେଲେ ଇ ଆମର୍ ପିଲାମାନଙ୍କର୍ ଯେନ୍ ଶୁକ୍ରାଣୁଟା ଆଏସି କିନି, ସେଟାକେ ସେ ବାନ୍ଧିଦେବା। ହେଲେ ସେ ଯଦି ବାନ୍ଧିଦେଲେ ହେଲେ ଆଉ ସେଟା ଆସି ନି ପାରେ, ବୁଝିଲେ କିନି? ଆଉ ଏଥିଲାଗି ମାନେ ବ୍ଲଡ଼ ମାନେ ବ୍ଲିଡ଼ିଂ ଫ୍ଲିଡ଼ିଂ କିଛି ନି ହେ। ଗୋଟେ ମଲମଟେ ବି ଦେସନ୍ ସେନେ, ଆମେ ଆଇଜିଏଚ୍ ନେଇକିରା ଯିସୁଁ ଇଟା, ଏଇ ଆମର୍ ପିଲାମାନଙ୍କର୍ ଅପରେସନ୍ ଲାଗି। ଆଉ ତାହାକେ ଯିବାର୍ ଆଏବାର୍, ଆଉ ଯିବାର୍ ଆଏବାର୍ଟା ଆମର୍ ହସ୍ପିଟାଲ୍ ତରଫରୁ ହେସି। ତାପରେ ଗୁଟେ ମିଲ୍ ଦିଆ ହେସି, ଆଉ ଗୁଟେ ହେଲା ତମର୍ ପଇସା ବି 2000 ଟଙ୍କା ମିଲ୍ସି। ଇଟା ସରକାର୍ ତରଫରୁ ମାନେ ମିଲ୍ସି। ଆଇଜିଏଚ୍ ଆମର୍ ଗଭର୍ନମେଣ୍ଟ ଇଏରୁ ମାନେ 2000 ଟଙ୍କା, ନାଇଁ, ନାଇଁ, ଆଇଜିଏଚ୍ରୁ ନୁହେଁ, ଇଟା ଗଭର୍ନମେଣ୍ଟ ତରଫରୁ ମିଲ୍ସି 2000 ଟଙ୍କା। ଇଟା ଆପଣଙ୍କର୍ ଆକାଉଣ୍ଟକେ ଆଏବା, ଆପଣଙ୍କର୍ ଆକାଉଣ୍ଟ ଆଉ ଆଧାର ନମ୍ବରଟା ମାନେ ଧରିକିନା ନେଇଥିବେ। ପିଲାମାନଙ୍କର୍ ଥି କାଣା ହେସି, ମାନେ ପିଲା ଲୋକ୍ ଯେନ୍ତା ଯାଇଥିବା କିନି, ହେନ୍ତା ଫୁଲ୍ ପ୍ୟାଣ୍ଟ ପିନ୍ଧିରେ ଆଏସି, ଆରାମସେ ଯିବା ଯେନ୍ତା ଆଏବା ହେନ୍ତା। ଖାଲି ଗଲା ବେଲେ ଟିକେ ଡରୁଥିସନ୍ ଲୋକଗୁରା, କିନ୍ତୁ ହେନ୍ତା କିଛି ନି ଲାଗେ। ହେଲା ପରେ ସବୁ ବହୁତ ଖୁସିରେ ଆଏସନ୍। ବହୁତ ମାନେ ଦିନ୍ ହେଇଗଲାନ ଆମେ ନେଉଛୁଁ ଇଟା, ଆଇଜିଏଚ୍ରେ ହେସି। ବେଲେ ଆଉ ଲେଡ଼ିଜ୍ ମାନଙ୍କର୍ଟା କାଣା ହେସି, ଲେଡ଼ିଜ୍ ମାନଙ୍କର୍ଟା ଟିକେ କଟିଂ ହେସି କହ, ହେଟା ବି ଭଲ୍ ମେଥଡ଼ ହେ, କିନ୍ତୁ କଟିଂ ହେସି। ସେଟା ରିସ୍କ କାଣା ରହେସି କି ଯଦି ଛୋଟ୍ ଛୁଆ ଅଛେ, ଯଦି ପରିସ୍ରା କରିଦେଲା, ମାନେ ସେଟା ପାଚବାର୍ଟା ସୁନିଶ୍ଚିତ ହେ। ଆଉ ସେ ମାନେ 7 ଦିନ 8 ଦିନ ରେଷ୍ଟ ଦରକାର। କିନ୍ତୁ ପିଲା ଲୋକର୍ଟା କାଣା ହେସି, ମାନେ ସେ ଯିବା, ଇଥି ବି ରେଷ୍ଟ ଦରକାର, କିନ୍ତୁ ହେତ୍କିର ମାନେ ଇଏ ନି ଲାଗେ। ଇଥି କାଜେ ବ୍ଲିଡ଼ିଂ ଫ୍ଲିଡ଼ିଂ କିଛି ନି ହୁଏ। ଆଉ ମଲମଟେ ଯେନ୍ ଦେସନ୍ କିନି, ସେ ମଲମଟା ବି ଦରକାର ନି ପଡ଼େ। କିନ୍ତୁ ଲେଡ଼ିଜ୍ ମାନଙ୍କର ଥି ମାନେ 7 ଦିନ କି 8 ଦିନ ଉଠି ନି ପାରେ, ସେ ଦରଦ ହେବା ଟିକେ, ମାନେ କେତେ ଇଞ୍ଚର କଟିଂ ହେସି। କିନ୍ତୁ ଜେଣ୍ଟସଟା ବହୁତ ସୁନ୍ଦର। ଯିଏ ଜାନିଛେ ସବୁ ଏଖେନ୍ ଖାଲି ଜେଣ୍ଟସ ହେବାର୍ କଥା। ଜେଣ୍ଟସଟା କାଏଁ କି ସାଇଡ୍ ଇଫେକ୍ଟ ନି ନା, ସେ ତାର୍ ଛୁଆ ପିଲାକେ ବି ନି ଶୁଏ ସଙ୍ଗେ, ରିସ୍କ ନି ନା, ବେଲେ ହେଥିଲାଗି ପିଲା ହେବାଟା ଜରୁରୀ ହେ। ହଉ, ହେତ୍କି ନେ କହେମା। ଯଦି କେହି ହେବାର୍ ଲାଗି ଇଚ୍ଛୁକ ହାନ୍, ମାନେ ତମର୍ ଆଶା ଦିଦିକେ ଯୋଗାଯୋଗ କରବେ, ସେନେ ଥିବା ସ୍ୱାସ୍ଥ୍ୟକର୍ମୀ, ମହିଳା ସ୍ୱାସ୍ଥ୍ୟକର୍ମୀ, ଇମାନକେ ଯୋଗାଯୋଗ କଲେ ଏଖେନ୍ ଆମର୍ କ୍ୟାମ୍ପ ଚାଲିଛେ, ଆପଣମାନେ ସହଜରେ ସୁବିଧାରେ ସେର ସୁଯୋଗ ନେଇ ପାରବେ। ଯିବାର୍ ଆବାର୍, ଅପରେସନ୍ ସବୁ ଫ୍ରି ହେ। ଏଇଟା ଯଦି ଆମେ ପ୍ରାଇଭେଟଲି କର୍ମା ହେଲେ ବହୁତ ଟଙ୍କା ଖର୍ଚ୍ଚ ଲାଗ୍ବା, କିନ୍ତୁ ଗଭର୍ନମେଣ୍ଟ ସେଟା ମାଗଣା କରୁଛେ, କାଏଁଯେ କି ଜନସଂଖ୍ୟା ଏତେ ବୃଦ୍ଧି ହଉଛେ ଯେ ମାନେ ମହା ମୁସ୍କିଲ୍ ହେ। ବୋଇଲେ ଏଥି ଯଦି ଆମେ ବୃଦ୍ଧି କର୍ମା, ଆମର୍ ଦେଖୁଛନ୍ ଆଏ ଯେ, ଗୁଟେ ପରିବାର ତ ଗୁଟେ ଗୁଟେ ପଡ଼ା ହେଇଯାଇଛନ୍, ଗୁଟେ ଗୁଟେ ଗାଁ ବି ହେଇଯାଇଛନ୍, ବେଲେ କେନ୍ତା କର୍ମା? ବେଲେ ଆମେ ସଂଖ୍ୟାଟା କମାମା ହେଲେ ସିନା ଆମର୍ ସମ୍ପତ୍ତି ନିକେ ସବୁ ଜିନିଷ୍ଟା ବଞ୍ଚବା। ହଉ, ଏତ୍କି ନେ କହେବି, ଯଦି କଥା ଲାଗଲେ ତ ବହୁତ ଲମ୍ବା ହେଇଯିବା। ହଁ, ଆଉ ଗୁଟେ କଥା ରହିଯାଇଛି, ଯଦି କାହାରି ହାଇଡ୍ରୋସିଲ୍ ଅଛି, ହାଇଡ୍ରୋସିଲ୍ ବାଲା ଲୋକକେ ଅପରେସନ୍ ନି କରନ୍, ଆଉ ସେଟା ଆମର୍ ରାଜଗାଙ୍ଗପୁରରେ ହେସି। ରାଜଗାଙ୍ଗପୁରରେ ଆପଣମାନେ ହାଇଡ୍ରୋସିଲ୍ ସଙ୍ଗେ ଦୁଇଟା ଅପରେସନ୍ ହେଇପାରବା, ମାନେ ଇ ଫ୍ୟାମିଲି ପ୍ଲାନିଂ ବି ହେଇଯିବା ଆଉ ହାଇଡ୍ରୋସିଲ୍ଟା ବି ଅପରେସନ୍ ସହଜରେ ଆପଣଙ୍କର ହେଇଯିବା। ବେଲେ ହେଥିର୍ ଲାଗି ଯଦି ହାଇଡ୍ରୋସିଲ୍ ଥିବା ହେଲେ ରାଜଗାଙ୍ଗପୁର ନେ ନିଆ ହେବା। ଆମର୍ କୁତ୍ରା ବ୍ଲକର କଥା କହୁଛେଁ, ଅଲଗା ଦିର କଥା ନି କହେବାର୍, ବୁଝିଲେ କି ନି? ବେଲେ ଯଦି ହାଇଡ୍ରୋସିଲ୍ ଅଛେ, ଏଖେନ୍ ସେଟା କ୍ୟାମ୍ପ ଚାଲିଛେ, ଆପଣମାନେ ଯୋଗାଯୋଗ କରବେ, ହେଇ ମାନେ ଯାହାକେ ଯାହାକେ କହେଲି, ସେମାନେ ଆପଣକେ ନେଇପାରବେ। କୁତ୍ରା ବ୍ଲକର କଥା କହୁଛେଁ। ହଉ, ସମସ୍ତଙ୍କେ ବହୁତ ବହୁତ ଧନ୍ୟବାଦ ହେ। ଯଦି ମୋର୍ କଥାଟା ଗୁଟେ ମାନେ ଭାବବେ କି ଭଲ୍ ଜିନିଷଟା କହିଛେ, ଭଲ୍ ଜିନିଷ୍ ହିଁ ହେ। କାଏଁଯେ ଆପଣ ଅପରେସନ୍ ହେଇ ସାରୁନ୍, ତାର୍ ପରେ ଜାନବେ। ଯେନ୍ତା କି ଆମର୍ କାଣା ହେବା ଅପରେସନ୍ ହେଇ ସାରଲା ପରେ ଆପଣଙ୍କର? ଦେଖୁନ୍, ଆଉ ଗୁଟେ ଛୁଆ ହେବାର ଡର୍ ନି ଥାଏ। ମାନେ ସେ ଯଦି ବାର ବାର ଯଦି ଆପଣଙ୍କର ଗୁଟେ ମାନେ ଯଦି ଭୁଲ୍ ହେଇକିନା ଯଦି ରହିଯାଉଥିବା, ଆବର୍ସନ୍ କରାବାଟା ବି ଭଲ୍ ଜିନିଷ୍ ନୁହେଁ, କାଏଁଯେ ଶରୀରକେ ପ୍ରୋବ୍ଲେମ୍ ଆଏସି। ବେଲେ ହେନୁ ବଚି ପାରବେ, ବେଲେ ଆପଣଙ୍କର ମାନେ ଜିନ୍ଦଗିଟା କାଣା ହେବା, ମାଇଣ୍ଡଟା ପୁରା ଫ୍ରି ରହେବା ଯେ ଇ ଜିନିଷ୍ ଥି ଆମେ ଆଉ ନି ରହେ, ମାନେ ଗର୍ଭ ନି ରହେ, ଆଉ ଆରାମରେ ଆମେ ରହିପାରମା। ବେଲେ ଯଦି ଗର୍ଭଟା ରହେଲା ମାନେ ମାଇଣ୍ଡରେ ଟେନସନ୍ ରହେସି, ଯଦି ଗର୍ଭ ରହିଗଲା ମହା ମୁସ୍କିଲ୍ ହେ ରେ ବୁଆ। କାଏଁଯେ ଛୁଆ ଯେତ୍କି କରବ ମାନେ ଟେନସନ୍ ହେତ୍କି ବଢ଼ତେ ଯିବା, କାଏଁଯେ ତାର୍ ପଢ଼ା ଲିଖା, ତାକେ ବରୁ କର, ତାର୍ ମାନେ ଜନମ୍ ହେବା ବେଲେ ଏକ୍ସିଆ କର, ବରୁ କର, ତାପରେ ବିହା କର, ସବୁଥି ଆଉ ତାକେ ଫେର୍ ଏନଗେଜ୍ କରା, ସବୁଥି ଅଛେ ପ୍ରୋବ୍ଲେମ୍। ହଉ, ଠିକ୍ ଅଛେ, ବହୁତ ବହୁତ ଧନ୍ୟବାଦ ହେ, ହେତ୍କି ନେ କହେମା। ଆଉ କଲା ଚଷମା ମାନେ କାଣା, ଆମର୍ ଭିତରେ ଯେନ୍, ଆମେ ଯେନ୍ କଥାଟା ଏ କହୁଛୁ କି ନି, ମାନେ କାହାକେ ଲିକ୍ ନି କରୁ, ଆମେ ଆମର୍ ଭିତରେ ହିଁ ରଖିଦେମୁ। କଲା କୋଟ୍, ମାନେ କଲା ଚଷମା ଏଥିଲାଗି ମୁଇଁ ପିନ୍ଧିଛେଁ। ହଉ, ବହୁତ ବହୁତ ଧନ୍ୟବାଦ ହେ।